ତ ଆମେ ଇହାନି V number କର୍ମା, 5 ନମ୍ବର କର୍ମା, ଠିକ ଅଛେ? ତ ଇନୁ ଆମେ LHS ନେମା। ଦେଖ, LHS ରେ ଆମେ କାଣା ଦେଇଛେ? A union B intersection C, A union B intersection C। ତ ଆମେ A set ର ଉପାଦାନ କେ ପହଲା ଲେଖମା, 1, 2, 3, 4। ଯେନ୍ ମାନେ ସିଧା ସିଧା ବି କରି ଜାନସ, ଆରାମରେ କରି ପାରବ, କିମ୍ବା ଯେନ୍ ମାନେ ଟିକେ ଗୁଲମୁଲେ ହେସ, ସେମାନଙ୍କର ଲାଗି ଇ ପ୍ରକ୍ରିୟା ଏତେ ଲମ୍ବା ପ୍ରକ୍ରିୟା ଏ। ଆଉ ଯେନ୍ ମାନେ ଇନୁ ସେଟ୍ ଦେଖିନି କରି ୟୁନିୟନ ଇଣ୍ଟରସେକ୍ସନ ଯେନ୍ ମାନେ କରି ପାରୁଛ, ଆରାମରେ B intersection C ର ଭ୍ୟାଲୁ କେ ଇନୁ ଲେଖିଦେଲେ ବି ଚଲବା, ଠିକ ଅଛେ? ଯେନ୍ ମାନେ ଟିକେ ନାଇଁ ଜାନ ତ ଧୀରେ ଧୀରେ କରି ଗୁଟେ ଗୁଟେ ଷ୍ଟେପ କରି କରି କଲେ ସେମାନଙ୍କର ଲାଗି ସହଜ ହେବା। ଆଉ ଏନ୍ତା ଷ୍ଟେପ ୱାଇଜ କଲେ କାଣା ହେସି, ଭୁଲ ନାଇଁ ହେବାର ଚାନ୍ସ ବହୁତ କମ ଥିସି, ହେଲା? ହେଲା, ଭୁଲ ହେବାର ଚାନ୍ସ କାଣା ଥିସି? ବହୁତ କମ, ଭୁଲ ନାଇଁ ହୁଏ, ଠିକ ଅଛେ? ଭୁଲ ହେବାର ଚାନ୍ସ ବହୁତ ବହୁତ କମ ଥିସି। ତ ଏଥିଲାଗି ମୁଇଁ ଷ୍ଟେପ ୱାଇଜ ପ୍ରିଫର କରସି, ଷ୍ଟେପ ୱାଇଜ କରବାର ଲାଗି। ତ ଆମେ B set କେ ଲେଖମା। ଇନୁ କେତେ ଅଛେ? 4, 5, 6, 7। ଇନୁ ଇଣ୍ଟରସେକ୍ସନ ଦେଇଛେ, ଇଣ୍ଟରସେକ୍ସନ ଦେବା। C set କେତେ ଆମର? 6, 7, 8 ଏଣ୍ଡ 9। ଇନୁ ବର୍ଗ ବନ୍ଧନୀ କ୍ଲୋଜ କର୍ମା, ଠିକ ଅଛେ? ଇନୁ ବନ୍ଧନୀ ଟିକେ ଭଲ ନାଇଁ ହେଲା, 2 ନମ୍ବର କରି। ତ ଏତ୍କି ଜାନଲା, ଏ ସେଟ୍ କେ ଆମେ ଇନୁ ଉତରେଇ ନେମା, ଫିର ଯେନ୍ତା ଅଛେ ସେନ୍ତା ଲେଖିଦେଲା, ୟୁନିୟନ ଦେଲା, ଇତାର ଇଣ୍ଟରସେକ୍ସନ କର୍ମା। ଇଣ୍ଟରସେକ୍ସନ କର୍ମା ତ କାଣା ହେବା? କମନ ଏଲିମେଣ୍ଟ ଦେଖ, 6, 7, 6, 7 କମନ ଏଲିମେଣ୍ଟ, ତ 6 ଆଉ 7 କେ ଲେଖିଦେଲା। ତାପରେ ୟୁନିୟନ ଯେତେବେଲେ କରୁଛୁ, କାଣା ହେଇଛେ? ସବୁକେ ମିଶାମା, ଯୋଗ କର୍ମା। ତ 1, 2, 3, 4, 6, 7। ଆମେ କାଣା ପାଇଗଲା? 1, 2, 3, 4, 6, 7। ଦୁହିର ଉପାଦାନ ମାନକୁ ଏକା ସାଙ୍ଗେ ଲେଖିନେମା, ଏଇଟା ହଉଛେ ୟୁନିୟନ। ତ ଏତ୍କି ପାଇଲା। ତାପରେ ଆମେ RHS ନିକେ ଯିମା। RHS ଯିମା, କାଣା ଅଛି ଆମର? A union B intersection A union C। ଦେଖ, କେନା କର୍ମା ଆମେ ଏଟାକେ, ଦୁଇଟାକେ ଟିକେ ଲେନ୍ଥି ହେବା, ଯେନ୍ ମାନେ ତ ଜାନୁଛ ଘେକେ କରିନେବ, A union B ଇନୁ କରିନେଲେ ବି ହେବା, 1, 2, 3, 4, 5, 6, 7 ଇନୁ ଘେକେ ଲେଖିଦବ। କିନ୍ତୁ ଯେନ୍ ମାନଙ୍କର ଲାଗି ଟିକେ କନଫ୍ୟୁଜନ କ୍ରିଏଟ ହେସି, ଗୁଲମୁଲାସ, ସେମାନେ ପୁରା ଇ ଷ୍ଟେପ ଯେନ୍ତା ମୁଇଁ କରୁଛେ ସେନ୍ତା ଫଲୋ କରବ ବେଲେ ଆରାମରେ ବୁଝି ହେବା। ତ ଆମେ ଇନୁ ବର୍ଗ